ମୁଇଁ ତମକୁ କିଛି କହବାର୍ ଲାଗି ଚାହୁଁଛେଁ। ଏକ୍ଚୁଆଲି ମୋର୍ ଭାଇମାନେ କହୁଛନ୍ ସିଆଡ଼ୁ କି ଟିକେ ତାଙ୍କୁ I love you ଟିକେ କହିଦିଅ ପରେ, ମତେ 200 ଟଙ୍କା ଦେଇଛନ୍, କହିଦେବ ବୋଲି। ଆଗରେ ଖାଇଲୁ କନା, 200 ଦେଇଥିଲୁ, ତୋର ଲସ୍ ଆଏ। ତୋର 200 ଥି ମତେ I love you କହେଲା ନା। ଯେ ବିହା ନୁହେଁ ହଁ ଭାଇ ଲଗାଇଛେ। ହଁ? ଏ ମା ଗୋ, ବିହା ନାଇଁ ହେବାର ଦେଖ ତ ଯେ। ଶୁନ ତ। ଆଜକାଲ ମାଖୁଛ ଫେୟାର ଆଣ୍ଡ ଲଭଲି, ଆଗ ମାଖୁଥିଲ ହଳଦୀ। ଆଜକାଲ ମାଖୁଛ ଫେୟାର ଆଣ୍ଡ ଲଭଲି, ଆଗ ମାଖୁଥିଲ ହଳଦୀ। ଆର୍ ଖାଇ ପିଇକିରି ଭୁସ୍କି ହେଲନ, ବିହା ହେଇ ପକ ଜଲଦି। ଯେ ଆଜକାଲି କାଣା ହଉଛେ କି ଟୁକେଲ ମାନଙ୍କର ଟିକେ ଆଟିଚ୍ୟୁଡ ପ୍ରୋବ୍ଲେମ କିନି। ଇମାନେ ହ୍ୟାଣ୍ଡସମ୍ ହ୍ୟାଣ୍ଡସମ୍ ପିଲାମାନଙ୍କୁ ରିଜେକ୍ଟ କରି ଦଉଛନ୍, ଆର୍ ଲାଷ୍ଟରେ ବିହା ହେଲା ବେଲକେ ଏନ୍ତା ମୁଡ଼େ ବାଲ୍ ନେନ। ଆର୍ ଯଦି ମୁଡ଼େ ବାଲ୍ ଅଛେ ବେଲେ ଦିହେ ହାଡ଼ ନେନ। ଆରେ ବିହା ହେଇଯାଉ ଚାଲ। ଏ ଭାଗ, ଏ ଭାଗ। ଆରେ ନାଇଁ, ତତେ କହେଲି କାଁ? କସୁର ମୌକା, ଦେଖ ନା, ମୌକା ପାଇଲେ ଚୌକା ମାରି ଦଉଛେ। ଦେଖୁଛୁ କେଡ଼େ ସୁନ୍ଦର ଆଡଜଷ୍ଟ କରିଛେ ମୁଇଁ, ନାଇଁ, ସରି। ଏନ୍ତା ପକେଇ ଯାସି ବୋଲେ ତ ମୋଟା। କାଣା କା ମୁଇଁ ସାଙ୍ଗ ହେଇଯାସି। ଏ ଲିପଷ୍ଟିକ ମାଖି। ତୁଇ ତ ମତେ ଡିଭୋର୍ସ କରାବୁ ବୋ। ହେଲା କିରା ନୁଆ। ଇ ଜବରଦସ୍ତି କହି କହି ମତେ ଡିଭୋର୍ସ କରାବା ମୋର୍ ଘରୁ, ଜାନିଛ? ସେ ବହୁ ଘରକୁ କହିଦେମି, ବହୁ ଘରକୁ କହିଦେମି। ଯା, କହବୁ ଯା। ତୋର ବହୁକେ ବି କହେବୁ, ଆର୍ ଗୁଟେ ବହୁ ରଖଲା ନ। ହେଲା? ହଁ। ବ୍ୟୁଟି ପାର୍ଲର ଯାଇଥିଲେ ପଚରା। ନାଇଁ ଆସିପାରୋ ଗୋ ତ। ଆରେ ଭାଇ, ଆଜକାଲି ଟୁକେଲ ମାନକୁ ବ୍ୟୁଟି ପାର୍ଲର କଥା ନାଇଁ କହ। ଇମାନେ ବନେ କିଲା ଗୋ ର, ଢେକେ ଦେବୁ କାଏଁ ଭିତରୁ। ଦେଖ ତ ମା, ତୋର ଲାଗି ଗୁଟେ ପ୍ରୋଗ୍ରାମ ବନ୍ଦ ହେଇକରି ଦେଖୁଛୁ ଆମେ। ହାଲ ବନ୍ଦ କଲେ ନା, ଦେଖେ ଉତରା ବି। ଆଚ୍ଛା, ଏନ୍ତା ଟୁକେଲ ମାନେ ଥିସନ୍, ଇମାନେ ମେକଅପ୍ ହେବାର ଲାଗି ବ୍ୟୁଟି ପାର୍ଲର ଯାଏସନ୍, ଆର୍ ବ୍ୟୁଟି ପାର୍ଲର ଯିବାର ଲାଗି ବି ଘରୁ ମେକଅପ୍ ହେଇକରି ଯାଏସନ୍। ନାଇଁ ଯାଉଛୁ ଗୋ, ପାର୍ଲର ଟିକେ ଯାଉଛୁ ପରେ, ନର୍ମାଲି ଯାଇ। ଆଉ ଇମାନଙ୍କୁ ତୁମେ 20 ପ୍ରକାର ଲିପଷ୍ଟିକ ଦିଅ, ଏମାନେ ଡିଫରେନ୍ସ ଜାନି ପକାସନ୍ କଲର। ଏଇଟା ରେଡ୍ ଅଛେ, ଫ୍ୟାଟ୍ ଅଛେ, ଟାଇଟ୍ ଅଛେ, ଲାଇଟ୍ ଅଛେ, ସାଇଡ୍ ଅଛେ, ଫାଇଟ୍ ଅଛେ। ଆମେ ପିଲାମାନେ ଏତେ ସିମ୍ପଲ ରେ ଭାଇ, କଣ୍ଡିସନର ବି ଲଗେଇସୁଁ ଆର୍ କହେସୁଁ, କେନ୍ତା ସାମ୍ପୁ କିନଲି ଯେ ଫେଫଲ ନାଇଁ ବାହାରବାର। ଆଏ କି ନୁହେଁ? ବାକି ଟୁକେଲ ମାନଙ୍କର ଗୁଟେ ଭଲ୍ ଗୁଣ କାଣା ଜାନିଛ? ଇମାନେ ଯାହାକେ ଭଲ୍ ପାଏସନ୍ କି ନି, ବରବାଦ ନାଇଁ ହେବାର ତକ୍ ପିଲା ଭଲ୍ ପାଉଥିସନ୍। ହେଥିର୍ ଲାଗି ତୁମକୁ ମାନକୁ ଟୁକେଲ ଗୁଟେକେ ଡାକିକରି ଜ୍ଞାନଟେ ଦେମି ବୋଲଛେଁ। ଆର୍ ମୋର୍ ଜ୍ଞାନ ବେଟା ଯେ ଦେଖ, ଭଲ୍ ପାଇକରି ଧୋକା ଖାବାର୍ ନୁ ଭଲ୍ ହେ, ଇଲୁ ଇଲୁ ଥି ଭାଙ୍ଗ ମିଶେଇକରି ଖାଇଦେ। ବୁଝୁଛୁ କି ନାଇଁ? କଥାଟା ବୁଝୁଛୁ ତ? ତ ଭାଇରେ, ଭଲ୍ ପାଇକରି ଧୋକା ଖାବାର୍ ନୁ ଭଲ୍ ହେ, ଇଲୁ ଇଲୁ ଥି ଭାଙ୍ଗ ମିଶେଇକରି ଖାଇଦେବୁ, କିନ୍ତୁ ଟୁକେଲ ଚକର ଥି ନାଇଁ ପଡ଼ବୁ। କାଁ ବୋଲଛୁ? ଆରେ, ଟୁକେଲ ଚକର ଥି ନାଇଁ ପଡ଼ବୁ ବୋଲେ ସବେ ସାଇଲେଣ୍ଟ ହେଇଯାଇଛନ୍। କାଁ କରିବେ, ଯୁଡ଼େ ଗର୍ଲଫ୍ରେଣ୍ଡ ରଖିଛନ୍। କାହାକେ କହବୁ? ନାଇଁ ବୋ, ଇହାଦେ କାଣା କି, ହଁ। ମଡର୍ନ ଯୁଗ ଆଏ କି ନି? ହଁ। ଭାଇ, ମଡର୍ନ ଯୁଗରେ ସଡନ ପ୍ରେମ ଅଟଇ ତିନି କୋଣିଆ। ମଡର୍ନ ଯୁଗରେ ସଡନ ପ୍ରେମ ଅଟଇ ତିନି କୋଣିଆ। ଇମାନେ ଜନେକେ ଭଲ୍ ପାଏସନ୍ ଆର୍ ଦୁସରା ଲୁକର୍ ହେସନ୍ କନିଆ। ଆଏ କି ନୁହେଁ? ଫ୍ୟାକ୍ଟ କଥାଟେ କହିଛେ। ଦେଖେ ବି କିଏ ଗୁଟେ ଆସିକିରି ରାଷ୍ଟ୍ରପତି ପୁରସ୍କାରଟେ ଦିଅ। ବଢ଼ିଆ କଥାଟେ କହ, ୱାଜିବ କଥା, ତୋର ମୁହେଁ ଥୁକୁଛେଁ ବେ। ଦେଖୁଛୁ କି? ତେରା ସେ। ହଁ। ହଁ। ଆଚ୍ଛା, ଶୁନ। ଆରେ, ଇଆଡ଼େ ଟିକେ ଆସ ଗୋ। ଓ ବୁଆ, ଓ ରେ ବୁଆ, ଜମ୍ପ ମାରବାର ବେଲେ ନା ବୋ। ମୁଇଁ ଇଟା ପହେଲା ପିଲା ଦେଖିଲି, ହଁ। ଯେ କି ତାର ମାଇଝିକେ ବୁଲେଇ ବୁଲେଇ ଭଲ୍ ପାଉଛେ। ବୋଲେ ଇଟା ମୋର୍ ମାଇଝି କାଁ? ଇହାଦେ ଲାଗି ତ ଆଏ ନା। ଆରେ ସେ ମତେ ସୋର କରାଉଛେ ଦେଖ। ହେ କିରା ମୋର୍ ଡିଭୋର୍ସ କରାବା ହେ। ହେଲା ବେଲୁ ଖାଲି ବହୁ ଅଛନ୍ ଘରେ, ବହୁ ଅଛନ୍ ଘରେ। ମୁଇଁ କାଣା ନାଇଁ ଜାନି, ପାସରି ଦେଇଛେଁ କାଁ? ଆଚ୍ଛା ଶୁଣ ନା, ମୋର୍ କନିଆ, ମତେ ଯେ ବିହା ହେଇଛେ, ସେ ମତେ କହୁଥିଲା କି ତମେ ଯଦି ମତେ ଭଲ୍ ନାଇଁ ପାଇବ, ମତେ ଯଦି ବିହା ନାଇଁ ହେବ, ବୋଲେ ମୁଇଁ ମହରା ଖାଇକିରି ମରିଯିମି ବଏଲା। ମୁଇଁ ଡରେ ବିଜୁଳିକେ ବିହା ହେଇଗଲି ହୋ। ବୁଝଲ, ଦିନେ କରଲା ଭାଜିଥିଲୁ ଯେ କହେଲା, କରଲା ନାଇଁ ଖାଏ ଗୋ, ପିତା ଲାଗ୍ସି ବଏଲା। ଏ କରଲା ନାଇଁ ଖାଇବାର, ମହରା ଖାଇଥିତା କାଁ ହୋ? ମୁଇଁ ଲସ୍ ଥି ପଡ଼ିଗଲି, କାଁ କରବ କହ, ସୁଟିଂ କରୁଛ, ଛାଡ଼ିଦେବ, ଡିଭୋର୍ସ ହେଇଯିବା ବେଟା, ଛାଡ଼ବୁ ନାଇଁ। ହାଁ? ଫଟୋ ଗୁଟେ, ହଁ, ତୁଇ ତ ଜହ ପଇସା ଦେଇଛୁ ନା ବୋ। ଦେଖ ନା, ହଁ, ଫଟୋ ଗୁଟେ, ହଁ। ଦେଖୁଛୁ ଗୁଟେ ସରଞ୍ଜାମରେ ଥୁଆ ହେଇଛେ, ନା ଗୋ।